ହ୍ୟାଲୋ ଭାଇ, ନମସ୍କାର। ମୁଇଁ ଉମେଶ, ଆପଣମାନଙ୍କର ଲାଗି ନେଇକରି ଆଇଛେଁ ଗୁଟେ ନୂଆ ଭିଡିଓ। ତ ଭାଇମାନେ, ଆମେ ଆସନ୍ତା କାଲି ଦେଖିଥିନୁ ଯେ ଯୋଗେଶ ଜୋଜୋ କେନ୍ତା କରି ଲୋକମାନକୁ କହିଥିଲେ, ଆରୁ ତାର୍ ସଙ୍ଗେ ସଙ୍ଗେ ତାକେ ଫୋନ୍ ଆସବା କି ନାଇଁ ଆସବା ବୋଲିକରି ସେ ତାର୍ ଆଗରୁ କହିଦେଇଥିଲେ। ସତ୍ କଥା ଏ ଭାଇମାନେ, ଆମେ ଯୋଗେଶ ଜୋଜୋର ସାଙ୍ଗେ କଥା ହେନୁ, ଯେନ୍ଟା କଥା ହେଲା କି ସେ କହୁଛନ୍ ଯେ ତାକେ ଧମକି ଭରା କଲ୍ ମାନେ ବହୁତ୍ ଆଉଛେ, ଆରୁ କିନି ସେ ତାକେ କହୁଛନ୍ କି ତୁଇ ଫିଲ୍ମ ଫିଲ୍ମ ସୁଟିଂ ନି କର୍, ତୋର୍ ଫିଲ୍ମଟା ଭଲସେ ନାଇଁ ଚଲେ, ବ୍ଲକ୍ ହେଇଯିବା, ୟୁଟ୍ୟୁବରେ ତୁଇ ଯେତ୍କି ଟଙ୍କା କମେଇଛୁ ଘାଏକେ ପୁରା ଛାଣି ଯିବା ବୋଲିକରି ବହୁତ୍ କଥା କହୁଛନ୍। ଲେକିନ୍ ଆମର୍ ଯୋଗେଶ ବାବୁଟା କାହାରିର୍ କଥା ଶୁନବାର୍ ନିନ। ସେ ପୁରା ଠାନି ନିସନ୍ ଯେ କିନି ସେ ଆମର୍ ସମ୍ବଲପୁରୀକେ ନେଇକରି ଗୁଟେ ମୁଭିଟେ ଆନବେ। ମୁଭିଟେ ସୁଟିଂ ବି ଆରମ୍ଭ ଷ୍ଟାର୍ଟ ହେଇଗଲାନ, ଆର୍ ତାର୍ ସାଙ୍ଗେ ସାଙ୍ଗେ ସେଟା ସୁଟିଂ ଚାଲୁ ଷ୍ଟାର୍ଟ ହେଇଗଲାନ। ସେଥିର୍ ଲାଗି ବୋଲିକରି ତାକର୍ J5 production ଥିନ୍ ବର୍ତ୍ତମାନ ଭିଡିଓ ମାନେ ନାଇଁ ଆସେ, ସେଥିର୍ ଲାଗି ଆପଣମାନେ ମନ ଦୁଃଖ ନାଇଁ କରବେ। ଲେକିନ୍ କିନି ସେ ସୁଟିଂ ଟାଇମ୍ରେ କେନ୍ତା ସୁଟିଂ କଲେ, କେତେ ଏନ୍ଜୟମେଣ୍ଟ କରିଛନ୍, କେତେ ପରିଶ୍ରମ କରିଛନ୍, ସେଟା ତାକର୍ ଆର୍ ଗୁଟେ ଚ୍ୟାନେଲ୍ ଯେନ୍ଟା ଯୋଗେଶ ଜୋଜୋ J5 officially ଅଛେ, ସେଥିରେ ଛାଡ଼ବେ। ତମେ ମାନେ ସେଥିରେ ଯାଇକରି ଅପଡେଟଟା ମାନେ ଦେଖିପାରବ। ଆର୍ ତାର୍ ସାଙ୍ଗେ ସାଙ୍ଗେ ଭାଇମାନେ, ଆମର୍ ଯେନ୍ ୱେଷ୍ଟର୍ଣ୍ଣ ଓଡ଼ିଶାର ଲୋକମାନେ କେନ୍ତା ଥିସନ୍, ଅଧାରୁ ଅଧିକା ଲୋକ୍, 95% ଲୋକମାନେ ଗୋଡ଼ ଘିଚା ଥିସନ୍, ଯେନ୍ଟା କି ଜଣେ ଭଲ୍ କାମ୍ କରୁଥିବା ବୋଲେ କିନି ତାର୍ ଗୋଡ଼ ଘିଚବାର୍ ଲାଗି ବହୁତ୍ ଲୋକ୍ ଆଏସନ୍। ସେଥିର୍ ଲାଗି ଆମର୍ ଯୋଗେଶ ଭାଇ ପହେଲାନୁ ଏକା କହିଦିଛନ୍ ଯେ କି ଯେ ବି ଗୋଡ଼ ଘିଚୁ କି ଜାଣା ବି କରୁ, ଲେକିନ୍ କିନି ସେ ପ୍ରତ୍ୟେକ ଦିନ ଏକା ଭିଡିଓ, ପ୍ରତ୍ୟେକ ଦିନ ତାକର୍ ସୁଟିଂ ଆରମ୍ଭ ହେବା, ଆର୍ ସେ ସମ୍ବଲପୁରୀ ଲାଗି ଗୁଟେ ନୂଆ ଭିଡିଓଟେ ଆର୍ ନୂଆ ମୁଭିଟେ ଆନବାର୍ ଲାଗି ଚାହୁଁଛନ୍, ଯେନ୍ଟା କି ଏଣ୍ଟରଟେନମେଣ୍ଟ ଏତ୍କି ହେବା, ଏତ୍କି ହେବା କହିଲେ ନି ସରେ। ଆର୍ ସେ ପହେଲାନୁ କହିଛନ୍ କି ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାରେ ଯେତ୍କି ବି ଥିଏଟର୍ ଅଛେ, ସେ ଥିଏଟର୍ରେ ଯଦି ତାକର୍ ସିନେମା ହଲ୍ରେ ଯଦି ତାକର୍ ଫିଲ୍ମଟା ଯଦି ନାଇଁ ଲାଗଲା, କାଣା ହେବା ଯେ ସେ ବେଲକେ ଜଣା ପଡ଼ବା ବୋଲିକରି ପହେଲାନୁ କହିଦିଛନ୍। ପ୍ରକୃତରେ ସେ ବେଲେ ଜଣା ପଡ଼ବା କି ଇହାଛୁନ୍ ଜଣା ପଡ଼ବା ଯେ କିଏ କହି ନି ପାରେ। ଲେକିନ୍ କିନି ତାକେ ଆଜକେ ଛଅ ସାତଟା ଧମକି କଲ୍ ଆସଲାନ, ଆର୍ ତାର୍ ସଙ୍ଗେ ସଙ୍ଗେ କିନି ଯୋଗେଶ ଜୋଜୋ ଇହାଛୁନ୍ କାଣା କରବେ ଯେ କିଛି ବୁଝି ନି ପାରୁଛନ୍। ଲେକିନ୍ ସବକୁ ଗୁଟେ କଥାଟେ କହୁଛେଁ, ତାକର୍ ପାଖେ ଏକା ପବ୍ଲିସିଟି ଅଛେ, ଆରୁ କିନି ପ୍ରଫିଟ୍ ପ୍ରପର୍ଟି ଆ ବୋଲିକରି ସେ କହୁଛନ୍। ପ୍ରକୃତରେ ପବ୍ଲିକ୍ ତାକେ କେତେ ସପୋର୍ଟ କରବେ, ଆରୁ କିନି କେତେ ସପୋର୍ଟ କରୁଛନ୍, ସେଟା ତ ଆପଣମାନେ ଯେନ୍ଟା କି ଯୋଗେଶ ଜୋଜୋର ୟୁଟ୍ୟୁବ୍ ଚ୍ୟାନେଲ୍ ହ୍ୟାକ୍ ହେଇଥିଲା, ସେ ବେଲେ ଜାନି ପାରିଥିଲେ। ଆର୍ ତାର୍ ସାଙ୍ଗେ ସାଙ୍ଗେ ଏବେ ଇହାଛୁନ୍ ଗୁଟେ ନୂଆ ମୁଭିଟେ ଆନବାର୍ ଲାଗି ଚାହୁଁଛନ୍, ସେତାର୍ ଲାଗି ପବ୍ଲିକ୍ ଆର୍ ଟିକେ ବି ଏଣ୍ଟରଟେନମେଣ୍ଟ ହେବାର୍ ଲାଗି ପବ୍ଲିକ୍ ଏକା ତାକର୍ ପାଖେ ଅଛନ୍। ସେଥିର୍ ଲାଗି ଇ ଭିଡିଓଟା ମାନେ ଲାଷ୍ଟ ପର୍ଯ୍ୟନ୍ତ ଦେଖ, ଆରୁ କିନି ଆମର୍ ଉମେଶ ମୋଟିଭେସନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ରଖ। ଯେତେବେଲେ ବି ଆମେ ନୂଆ ନୂଆ ଅପଡେଟ୍ ଆସବା ଆମର୍ ସମ୍ବଲପୁରୀ ୱେଷ୍ଟର୍ଣ୍ଣ ଓଡ଼ିଶାରୁ, ତ ଆପଣମାନକୁ ଶୁନାମୁ, ଆପଣମାନକୁ ଜଣାମୁ। ଆର୍ ତାର୍ ସାଙ୍ଗେ ସାଙ୍ଗେ ଯୋଗେଶ ବାବୁକେ ଟିକେ ଆପଣମାନେ ହେଲ୍ପ କର, ନିଟ୍ ହେଲ୍ପ କର, ଯେନ୍ଟା କି ତାକର୍ ଯେନ୍ ଫିଲ୍ମଟା ବନୁଛେ ସେଥିରେ କିଛି ପଦକ୍ଷେପ ଆସବା କିମ୍ବା କିଛି କିଛି ପ୍ରୋବ୍ଲେମ୍ ହେଲେ ବି ତାକୁ ଟିକେ ହେଲ୍ପ କର। ଆରୁ କିନି ତାକେ ଟିକେ ସହଯୋଗ କର ଯେ ସେ ବିଚରାକେ ବି କିଛି ଲାଗ୍ବା କି ନାଇଁ, ଆମର୍ ଇ ୱେଷ୍ଟର୍ଣ୍ଣ ଓଡ଼ିଶା ପାର୍ଟି, ୱେଷ୍ଟର୍ଣ୍ଣ ଓଡ଼ିଶାର ଲୋକ୍ ବାକ୍ ମତେ ଏତ୍କି ସପୋର୍ଟ କରସନ୍ ବୋଲିକରି। ସେ ଅଲରେଡ଼ି ତ ଜାନି ସାରିଛନ୍, ଯେତ୍କି ବେଲକେ ତାକର୍ ୟୁଟ୍ୟୁବ୍ ଚ୍ୟାନେଲ୍ଟା ହ୍ୟାକ୍ ହେଇଥିଲା, ସେ ବେଲେ କି ଯେତ୍କି ତାକେ, କାଣା ବୋଲସନ୍ କି, ସପୋର୍ଟ କରିଛନ୍, ସେଟା ତ ଜାନି ପାରିଛନ୍। ଆର୍ ଟିକେ ଟିକେ ବିଚରାକେ ସପୋର୍ଟ କର କି ତାର୍ ଭିଡିଓଟା ଆର୍ ତାର୍ ଯେନ୍ ମୁଭିଟା ଆସବା ଆରୁ କିନି ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶା ତିନ୍ ଛାୟା ହେବା, ଯେନ୍ତା କି ବେଶ୍ ବେଶ୍ ହେଲା ଯେ ଯେନ୍ତା ମାରିଥିଲା ସବକରର୍ ଗାଁଡ଼, ହେନ୍ତା ତାକର୍ ନୂଆ ମୁଭିଟା ଆସବା, ସେଟା ବି ଆଚ୍ଛା ଗାଁଡ଼ ମାରିକରି ଯିବା। Thank you so much, love you all. ଆପଣମାନେ ଦେଖିଲେ ଉମେଶ ମୋଟିଭେସନ୍ ୟୁଟ୍ୟୁବ୍ ଚ୍ୟାନେଲ୍। ତାକର୍ ଆଡ଼ୁ ଆମକୁ ବି ଆମର୍ ଇ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ, ତାକି ଆମେ ନୂଆ ନୂଆ ଭିଡିଓର ପ୍ରମୋଟ୍ କରମୁ। ଆରୁ କିନି ଆମର ପଶ୍ଚିମ ଓଡ଼ିଶାରେ ନୂଆ ନୂଆ ସମ୍ବଲପୁରୀ ରିଲିଜ୍ ହଉଛେ, କମେଡି ରିଲିଜ୍ ହଉଛେ, ତାର୍ ବାବଦରେ ଆମେ ପ୍ରତ୍ୟେକ ଦିନ ଗୁଟେ ଗୁଟେ ଭିଡିଓ ନେଇକରି ଆନମୁ। Thank you so much, love you all.